ପୁଣି ଚର୍ଚ୍ଚାରେ ସମବାୟ ବିଭାଗ। ସମ୍ବଲପୁର କେନ୍ଦ୍ରୀୟ ସମବାୟ ବ୍ୟାଙ୍କରେ ଯୌନ କେଳେଙ୍କାରୀର ମାଳମାଳ ଅଭିଯୋଗ। କନକ ନ୍ୟୁଜ୍ ଆଗରେ ସାଂଘାତିକ ଅଭିଯୋଗ ରଖିଛନ୍ତି ପୂର୍ବତନ ମହିଳା କର୍ମଚାରୀ। ଚାକିରି ପାଇଁ ଫେଭର ମଗାଯାଉଥିବା କହିଛନ୍ତି ପୂର୍ବତନ ମହିଳା କର୍ମଚାରୀ। ଯୌନ କେଳେଙ୍କାରୀରେ ବଡ଼ ବଡ଼ ଅଧିକାରୀ ସମ୍ପୃକ୍ତ ଥିବା ଅଭିଯୋଗ କରିଛନ୍ତି ଏହି କର୍ମଚାରୀ ଜଣକ। ପୂର୍ବରୁ ଯୌନ ନିର୍ଯାତନା ଅଭିଯୋଗରେ ସୋହେଲା ବ୍ରାଞ୍ଚ ମ୍ୟାନେଜର ପ୍ରଭଞ୍ଜନ ମାଝୀ ସସ୍ପେଣ୍ଡ ଏବଂ ଗିରଫ ହୋଇଛନ୍ତି। ଅସଦାଚରଣ ମାମଲାରେ ବ୍ୟାଙ୍କ ମ୍ୟାନେଜର ଗିରଫ ହୋଇଛନ୍ତି। ଶୁଣନ୍ତୁ ପୂର୍ବତନ ମହିଳା କର୍ମଚାରୀ ଜଣକ କ'ଣ କହୁଛନ୍ତି। ସମସ୍ତେ ଯେତ୍କି ଅଛନ୍, ସମସ୍ତେ ମାନେ କେହି ଗୁଟେ ସାଫ ସୁତରା ନାଇଁ। ଯେତ୍କି ପାଇଛନ୍ ବି ବିଫୋର ଟାଇମ ରୁ ରେଗୁଲାର ଏମ୍ପ୍ଲୟି, ସମସ୍ତେ କିଏ ପଇସା ଦେଇକି ତ କିଏ ଚମଡ଼ା ଦେଇକି ପାଇଛନ୍। ଓକେ, କାହାର ନାଁ ଗାଁ ସବୁ କାଣା କହେମି ଆଜ୍ଞା ଆଉ। ଫିର ବି ଆପଣ ଯଦି କିଏ ବଡ ହସ୍ତି ଯଦି ଅଛନ୍, ତାଙ୍କର ରିଟାୟାର୍ଡ ହେଇଗଲେନ। ସବୁ ରିଟାୟାର୍ଡ ହେଇଗଲେନ। ଓହୋ, ଇହାଦେ ପିରିୟଡ ରେ କିଏ ନାଇଁ ନା? ଇହାଦେ ପିରିୟଡ ରେ ଅଛନ୍ ଯେ ଏନ୍ତା છુପାର ରୁସ୍ତମ ସବୁ ଗଳି ଯାଉଛନ୍ ସବୁ। ଓହୋ, ଯେ ଆପଣ ଯେନ୍ ପିରିୟଡ ରେ ଥିଲେ, କେନ୍ ମହିଳା ମାନେ କିଏ କିଏ ଅଭିଯୋଗ କରିଥିଲେ ଏଇ ରିଲେଟେଡ? ନାଇଁ, ନାଇଁ, ଲାଲଚ, ଚାକିରି ଦମୁ କର, ଲାଲଚ। ଓହୋ। ହେ ଟାଇମ ରେ ତ ପୁରା ଛାଣି ହେଇଯାଉଥିଲେ ସମସ୍ତେ। 1 ଟୁ Z, secretary ରୁ ଆରମ୍ଭ କରି କରି ମ୍ୟାନେଜର ତକ। ଛୋଟ ମୁଣ୍ଡ ମାନେ ଛୋଟ ଏମ୍ପ୍ଲୟି ତ ମତେ ଏଇଟା କରବ, ପୁରା କାହାରି ନା ଧରବ, ସବେ ଗୋଟେ ଗୋଟେ ରିଲେଟେଡ ଆଉ। ଆପଣଙ୍କୁ ମାନେ କିଏ ତାର ପର୍ସନାଲ ଷ୍ଟୋରି କେବେ କିଏ କହିଛନ୍ କି ମାନେ? ଯିଏ କହୁଥିଲା ସେ ମରିଗଲାଣି, ଯିଏ କହୁଥିଲା ସେ ମରିଗଲାଣି ସେ। ଝିଅଟେ? ଝିଅ ନାଇଁ, ହଁ ତ ସେ ଝିଅ ବି ରିଟାୟାର୍ଡ ବି କଲାନ, ଝିଅ ତ ଲେଡିଜ ଟେ, ସେ ବି ରିଟାୟାର୍ଡ କଲାନ। ହଁ, ହଁ, ହଁ। ହେଲା। ଆଉ ଯେ ଜଣେ ଅଛେ, ଯାହା ଦ୍ଵାରା ସିଏ ହେଇଥିଲା, ସେ ବି ରିଟାୟାର୍ଡ କଲାନ। ସେ ଟୁକେଲ ଟା ଖାଲି ଯାହା ଅଛେ, ସେ କେବେ କହିବନି। ଓହୋ, ବାକି ସେମାନେ କେହି କେସ୍ ନାଇଁ କରି କେବେ କି ଇଏ ଇଟା ଯେନ୍ତା ଗୋଟେ ମାମଲା ସାମ୍ନାକେ ଆସଲା, ହେନ୍ତା କିଛି କେବେ ନାଇଁ? ନାଇଁ, ତତେ ଛୁଟି ଦେମି, ତୋର CL ନାଇଁ କରେ, ଏନ୍ତା ନାଇଁ କରେ, ତୋର ଇନକ୍ରିମେଣ୍ଟ କରିଦେମି। ସେ ଦେଲା ତାର ପାଇଲା ଆଉ କାଣା। ଓହୋ। ଆଉଟସୋର୍ସିଂ ର ଯେନ୍ ଥିଲେ ଝିଅ ମାନେ ବି, ସେମାନେ ବି ଅଛନ୍, ଲେକିନ ଫାଇଦା ଉଠେଇ ନାଇଁ ପାରିଲେ କି, ହେଟା ତ ଦୁଃଖର ବିଷୟ। ଆରେ ତୁମେ ନିଜକୁ ନିଜେ ସରେଣ୍ଡର କରୁଛ, ଠିକ ଅଛି, ଫାଇଦାଟା ଉଠ, ହେଟା ବି ନାଇଁ କଲେ ବି। ଓହୋ। ହେନ୍ତି ବି ଅଛନ୍। ମାନେ ଏଇଟା ମୂଳରୁ ଚାଲି ଆସିଛି, ପୁରା ପ୍ରଥା ହେଇକିରି। ହଁ, ହଁ, ହଁ। ଏଇଟା ହଉଛି ଏବେ ଟିକେ ପିଲାମାନେ ଟିକେ, ମାନେ ଟିକେ ଏବେ ଯେତ୍କି ଅଛନ୍ ୟଙ୍ଗ ଜେନେରେସନ, ଆଉ ଖାଲି ପଇସା କମାବାର ଲାଗିଛନ୍, ଆଉ ସେ ସବୁ ଧନ୍ଦାରେ ନାଇଁ ଲାଗବାର। ନହେଲେ ଆଗ ପୁରା ଭରପୁର ଥିଲେ ଆଗ। ଯେନ୍ଟା ଗୁଟେ ଗୁଟେ ରହିଯାଇଛନ୍, ଯେନ୍ ମାନଙ୍କର ରିଟାୟାରମେଣ୍ଟ 32ରେ, 30ରେ, ସେମାନେ ଗୁଟେ ଗୁଟେ ଏନ୍ତା ଛାନି ଯାଉଛନ୍ ଆଉ କାଣା। ସେନ୍ତା ସେ ଲମ୍ପ ଫମ୍ପ ମାନେ ଚାଲିଛେ ଟୁକେଲ ମାନଙ୍କର ବି ଆଉ କାଣା। ଚାକିରି ପାଇବାର ନା ସେତି ଆଉ କାଣା। କିଏ ଏଥିରେ ମେନ୍? ତ ବିଫୋର ତ ସେକ୍ରେଟାରୀ ମାନେ ଥିଲେ, ପ୍ରେସିଡେଣ୍ଟ ମାନେ ବି ଅଛନ୍, ତାପରେ ଆମର କାଣା କି ଏଟା ଡାଇରେକ୍ଟର ମାନେ ବି ଅଛନ୍।